ଆଜି ଗୁଟେ ଦାଲିଟେ ରାନ୍ଧମା, ଯେନ୍ଥି କି ପ୍ରୋଟିନ୍ ସହିତ ଆଇରନ୍, କ୍ୟାଲସିୟମ ବି ସେଥି ଆମେ ପାଇପାରମା ସେ ଦାଇଲ ଖାଇଲେ। ଚାଲୁନ୍ ଷ୍ଟାର୍ଟ କରମା। ଗୁଟେ ପ୍ରେସର କୁକରଟେ ବସେଇଦେମା, ସେଥି ପାନି ନେଇକିରି ରାହେଡ଼ ଦାଇଲକେ ନେଇଯିମା, ଆଉ ସେଥି ମୁନଗା ଶାଗ ନେଇଯିମା, ଆଉ ନୁନ୍, ହଲ୍ଦି ଆଉ ମିର୍ଚାଟେ ଦେଇକିରି ତାହାକେ ସିଟି ଦେବାର୍ ଲାଗି ଛାଡ଼ିଦେମା। ଆଉ ଗୁଟେ କରେଇରେ ଲେସୁନ୍ ନେଇଯିମା, ସୁର୍ଷୋ ତେଲ୍ ନେଇଯିମା, ସୁର୍ଷୋ ତେଲ୍ ଦେଇଦେମା, ଲେସୁନ୍ ଦେଇଦେମା, ଲେସୁନ୍‌କେ ଭାଜିଦେମା ସୁର୍ଷୋ ଫୁଟିଗଲା ପରେ। ଆଉ ସେଥି ମିର୍ଚା ଟିକେ ଦେଇଦେମା, ପିଆଜ ଭାଜି ଗଲା ପରେ ଟମାଟରକେ ବି ଦେଇଦେମା, ଆଉ ସେଥି ସବୁ ମସଲା ଦେଇଦେମା, ନୁନ୍ ଦେଇଦେମା, ମିର୍ଚା ଗୁଣ୍ଡ ଦେଇଦେମା, ହଲ୍ଦି ଦେଇଦେମା, ଆଉ ଜିରା ପାଉଡର ଦେଇଦେମା। ସେଟାକେ ପୁରା ଭଲ୍ କରି ଟିକେ ଭାଜିଦେମା। ଇଆଡ଼େ ଦେଖୁନ୍, ସେଟା ସିଟି ଦେଇଗଲାନୁ, ଆଉ ଦାଲି ପୁରା ବଢ଼ିଆ ସିଝି ଯାଇଛେ। ଆଉ ସେଟାକେ ସେ କଢ଼େଇରେ ଦେଇଦେମା। ଆଉ ସେଟାକେ ଭଲ୍ କରି ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ଦେଖୁନ୍, ଇ ପ୍ରକାରର ଦାଏଲ୍ ଯଦି ରାନ୍ଧମା ବେଲେ ଆମେ ଗୁଟେ ଜିନିଷରେ ଦୁଇଟା ତିନିଟା ଭିଟାମିନ୍ ପାଇପାରମା। ଆଉ ସେଟା ଛୁଆମାନେ ଖାଇଲେ ବି ବହୁତ ବଢ଼ିଆ ହେଲ୍ଥ ଲାଗି ତାକର୍। ଆଉ ଇ ପ୍ରକାରେ ରାନ୍ଧୁନ୍ ଆର୍ ଖାଉନ୍, ଦେଖିବେ ବହୁତ ବଢ଼ିଆ ଲାଗ୍‌ବା।